ମୋକେ ବହୁତ ଦିନୁ ମନ୍ ଲାଗୁଥିଲା ଦହି ବାଇଗଣ ଖାଇବାର୍‌କେ, ତ ଆଜି ମୁଇଁ ଭାବଲି ଆଜ୍ ଟିକେ ବନେଇ ଦେସି। ସୋ ବାଇଗଣକେ ଲମ୍ବା ଲମ୍ବା କରି କାଟିଦେମି, ଧୁଇଦେମି, ତାହାକେ ଗୁଟେ ବାଉଲରେ ରଖିଦେମି, ହଲ୍ଦି ଗୁଣ୍ଡ ଟିକେ ସେଥିରେ ପକେଇଦେମି, ଜିରା ଗୁଣ୍ଡ ଟିକେ ପକେଇଦେମି ଆର୍ ସେଥିରେ କଲର୍ ଗୁଣ୍ଡ ଟିକେ ପକେଇଦେମି। ଆର୍ ସେଟାକେ ଟିକେ ଭଲ୍ ଭାବେ ବୁଲେଇ ଦେମି, ଯେନ୍ତା କି ସବୁଆଡ଼େ ଭେଦବା ଯେନ୍ତା। ଖରା ମାସରେ ଇ ଦହି ବାଇଗଣ ଖାଇବାରଟା ବହୁତ ହି ଭଲ୍ ଲାଗ୍ସି। ତାପରେ କଢ଼େଇରେ ତେଲ୍ ଟିକେ ଗରମ କରି କରି ସେ ବାଇଗଣକେ ସେଥିରେ ଦେଇଦେମି। ସେଥିରେ ତାହାକେ କଲର୍ ଚେଞ୍ଜ ହେବାର୍ ତକ୍ ତାହାକେ ମୁଇଁ ଭାଜୁଥିଲି। ଦେଖୁନ୍, ଯେତେବେଲେ ପୁରା କଲର୍ ଚେଞ୍ଜ ହେଇଗଲା, ସେତେବେଲେ ତାହାକେ କାଢ଼ି ଆନଲି, ଗୁଟେ ବାଉଲରେ ରଖିଦେଲି। ଆଉ ଗୁଟେ ବାଉଲରେ ଦହି ଟିକେ ରୁକି ଦେଇକରି ସେଥିରେ ସେ ସ୍ୱାଦ ଅନୁସାର ଟିକେ ନୁନ୍ ଦେଇଦେନି। ଆର୍ ଟିକେ ବହଲା ହେଇଥିଲା ତ ସେଥିରେ ଟିକେ ପାନି ମିଶେଇଦେନି, ଟିକେ ନୁନ୍ ଦେଇଦେନି। ସେଥିରେ ଟିକେ ଚଟପଟା ଲାଗ୍ବା ବୋଲିକରି ଟିକେ ଚାଟ୍ ମସଲା ଦେଇଦେନି। ଆର୍ ସେଥିରେ ଭାଜଲା ବାଇଗଣକେ ପକେଇଦେନି। ଆର୍ ବାକି ରହେଲା ସେଥିରେ ଟିକେ ପଞ୍ଚଫୁଣା ଦେବା। ତ କଢ଼େଇ ବସେଇକରି ସେଥିରେ ତେଲ୍ ଗରମ କରି କରି ସେଥିରେ ପଞ୍ଚଫୁଟନ୍, ଶୁଖା ମିର୍ଚା ଆରୁ ମେସିଙ୍ଗା ପତରକେ ଦେଇଦେମି। ଆର୍ ସେ ପଞ୍ଚଫୁଣାକେ ଆନିକରି ସେ ଦହି ବାଇଗଣ ଉପରେ ରଖିଦେମି। ହେଇଗଲା ମୋର୍ ଦହି ବାଇଗଣ। ଖରା ମାସେ ଥରେ ଏନ୍ତାଟା ବନେଇ କରି ଖାଉନ୍, ଦେଖିବେ କେତେ ବହୁତ ବହୁତ ସୁନ୍ଦର ଲାଗ୍ସି, ବହୁତ ଭଲ୍ ଲାଗ୍ସି। ତାର୍ ଟେଷ୍ଟଟା ବି ବହୁତ ଭଲ୍ ଥିଲା। ଦେଖୁନ୍, ଇହାଦେ ମୋର୍ ଥାଲିରେ ଅଛେ ଭାତ୍, ଡାଲି, ଦହି ବାଇଗଣ, ଲିଆ ବଡ଼ି, ପୁଟଲ ଆଲୁ ଭଜା।